ଦର୍ଶକ ବନ୍ଧୁ, ଦିନକେ ଦିନ ଆଜକାଲ ସ୍କିନ୍ ଡିପାର୍ଟମେଣ୍ଟ ନେ ଜହ ଭିଡ଼ ଦେଖବା ଲାଗି ମିଲୁଛେ। କାଇଁଥି ଲାଗି ସ୍କିନ୍ ଡିପାର୍ଟମେଣ୍ଟରେ ଜହ ଲୋକ୍ ଯାଉଛନ୍, କାଇଁଥି ଲାଗି ସ୍କିନ୍ ବିମାରୀ ବଢୁଛେ, ଏ ବାବଦେ ଆମେ କଥା ଲାଗମା। ଆମର ସାଙ୍ଗେ ଅଛନ୍ ପଶ୍ଚିମ ଓଡ଼ିଶାର ନାଁ କରା ସ୍କିନ୍ ସ୍ପେଶାଲିଷ୍ଟ ପ୍ରଫେସର ଡକ୍ଟର ତନ୍ମୟ ପାଢ଼ୀ। କଥା ଲାଗବା ଆଜ୍ଞା ସାଙ୍ଗେ। ସାର୍, ନମସ୍କାର। ନମସ୍କାର। ସାର୍, ଆମେ ଦେଖୁଛୁ ଭୀମସାରେ ହଉ କି ବାହାରେ ହଉ, ଉନିଆ କ୍ଲିନିକ୍ ମାନଙ୍କରେ ସ୍କିନ୍ରେ ଜହ ଲୋକମାନଙ୍କର ଡିମାଣ୍ଡ ହେସି, ଜହ ଲୋକ ଭିଡ଼ ଲାଗିଥିସନ୍। ପ୍ରକୃତରେ ସ୍କିନ୍ର ଯେନ୍ ବହୁତ ବ୍ୟାପକ ପରିସର ଅଛେ ସ୍କିନ୍ ଡିପାର୍ଟମେଣ୍ଟର, ହେଲେ କମନ୍ ଡିଜିଜ୍ ଏନ୍ତା କାଣା ଅଛେ ଯେନ୍ଥିଲାଗି ଜହ ଭିଡ଼ ଲାଗି, ମାନେ ଜହ ଲୋକମାନେ, ମାନେ ଯେନ୍ ଡିପାର୍ଟମେଣ୍ଟରେ ଗଭର୍ଣ୍ଣମେଣ୍ଟ ହଉ କି ପ୍ରାଇଭେଟ ହଉ, ଯାଉଛନ୍? ଏକଦମ ବଢ଼ିଆ କଥା ଗୁଟେ ପଚରିଛନ୍ ଆପଣ ଯେ ସ୍କିନ୍ ଡିପାର୍ଟମେଣ୍ଟରେ ଭିଡ଼ କାଁ ହେଲା ଯେ ଆମେ ଯଦି ଦେଖମା, ମେଡିକାଲ କଲେଜନୁ ଆରମ୍ଭ କରି କରି ପ୍ରାଇଭେଟ କ୍ଲିନିକ୍ ତକ୍ ଯଦି ଗୁଟେ କେନ୍ସି ଡାକ୍ତର ନ, ଗୁଟେ ଡିପାର୍ଟମେଣ୍ଟର ଡାକ୍ତର ମାନଙ୍କର ସବୁବେଳେ ଭିଡ଼ ଲାଗି ରହୁଛେ ବେଲେ ସେଟା ତ ଇତାର ଅର୍ଥ ଇଟା ନିଶ୍ଚୟ ଯେ ସ୍କିନ୍ ବେମାରଟା ବଢୁଛେ। ଆଚ୍ଛା, ଆମର ମେଡିକାଲ ଷ୍ଟାଟିଷ୍ଟିକ୍ସ ହିସାବରେ ପ୍ରାୟ ଯେତ୍କି ଆଉଟଡୋର ରୋଗୀମାନେ ଆସନ୍, ତାର ଥରେ ଥରେ ଶତକଡ଼ା 30 ଭାଗ ତକ୍ ବି କେନ୍ସି ଗୁଟେ ହସ୍ପିଟାଲ କହୁନ୍ ସ୍କିନ୍ ଡିପାର୍ଟମେଣ୍ଟ ଥିସନ୍। ସେଟା ତ ଆଗରୁ ବି ଥିଲା। ଏବେ କାଁ ହେଲା ଯେ ଆମକୁ ଏତ୍କି ଆଖି ଦୃଶିଆ କାଇଁ ଏତ୍କି ବଢିଛେ? ତାର ଗୁଟେ ମୁଖ୍ୟ କାରଣ ହେଲା ଯେ ଫଙ୍ଗାଲ ଇନଫେକ୍ସନ ବଲସନ୍ ଯେନ୍ଟା, ସେଟା ଓଡ଼ିଶା, ଭାରତ ଆଉ ଯେନ୍ ଆମର ଦକ୍ଷିଣ ପୂର୍ବ ଏସିଆ, ଇ ସବୁ ଜାଗାରେ ବହୁତ ବହୁତ ମାତ୍ରାରେ ବଢିଛେ। ବୋଧେ ହୁଏ ତାର ଯେନ୍ ଇନସିଡେନ୍ସଟା ମତେ ଲାଗୁଛେ ଗତ 10 ବର୍ଷ ଭିତରେ 100 ଗୁଣରୁ ବି ବେଶୀ ବଢିଥିବା, ହେତ୍କି କହିଲେ ବି ଅତ୍ୟୁକ୍ତି ନାଇଁ ହୁଏ। କାଇଁଥିଲେ କି? କାରଣ ତାର ବହୁତ ବେଶୀ ରିସର୍ଚ୍ଚ ହେଇକରି ଏନ୍ତା କିଛି ନିଷ୍କର୍ଷରେ ନାଇଁ ପହଞ୍ଚି ପାରି। ଯାହା ଜଣା ପଡବା, ଯାହାକି ଆମେ ଆଗ ଘରେ ମାନକେ କହୁଥିଲେ ଯାଦୁ, ଆମର ଆଡ଼େ କିଏ ଦାଦୁ ଏନ୍ତା ବୋଲି କହୁଥିଲେ, ଇଟା ଜଣା ଯାଏସି ଯେ ସେ ଜୀବାଣୁଟା ପ୍ରାୟ 2017 ମସିହା ପରେନୁ ତାର ନିଜର ଜିନ୍ରେ ଗୁଟେ ପରିବର୍ତ୍ତନ କରିଦେଇଛେ। ସେ ତାର ଦ୍ୱାରା ଯେନ୍ତା କି ଆମେ କୋଭିଡରେ ଯେନ୍ତା ଦେଖୁଥିଲୁ, ସେ ଜୀବାଣୁଟା ଏତ୍କି ଶକ୍ତିଶାଳୀ ହେଇଯାଇଛେ ଯେ ଆମର୍ ନେ ଥିବାର ଯାହା ଉଷୋ ଗୁଡ଼ାକ ତାର ପ୍ରତି ସେ ତାର ପ୍ରତିରୋଧ ଶକ୍ତି ବହୁତ ବଢି ଯାଇଛେ। ଆଉ ଆମର କେନ୍ସି ନୂଆ ଉଷୋ ଭାବୁନ୍, ଖାଇବାର ଉଷୋ ଗଲା 15-20 ବର୍ଷ ଭିତରେ ନାଇଁ ଆସି, ନାଇଁ ଆସି 15-20 ବର୍ଷ ଯେନ୍ଟା କି ଟ୍ରାଡିସନାଲ ମେଡିସିନ ଥିଲା, ସେ ମେଡିସିନ ଅଛେ, ହେଲେ ଯେନ୍ ଜୀବାଣୁଟା ତାର ପରିବର୍ତ୍ତନ ହଉଛେ। ହେ ପରିବର୍ତ୍ତନ ହେଇଛେ, ସେ ଉଷୋକେ ଚିହ୍ନି ଗଲାନ, ସେ ତୁ କେନ୍ତେ କି ସେ ନିଜେ ବଞ୍ଚି ପାରବା, ସେ ତାର ଉପାୟ କରି ସାରଲାନ। ଫଙ୍ଗାଲ ଇନଫେକ୍ସନ କହିଲେ ସାଧାରଣତଃ ସାଧାରଣ ଲୋକ ହିସାବରେ ଆମେ ଗୋଟେ କମନ ଲୋକଟେ କାଣା ବୁଝବା? ଯେନ୍ତା ଆମର ଦେହର ଯେତ୍କି ଆଗରୁ ଯେନ୍ତା ବୁଝୁଥିଲେ ଲୋକମାନେ, ଯେତ୍କି ଆମର ଟିକେ କଭର୍ଡ ଜାଗା ଗୁଡ଼ାକ କି ଯେନେ ଟିକେ ଝାଳ ବେଶୀ ହେବା, ସନ୍ଧି ଜାଗା ଗୁଡ଼ା, ସେ ଜାଗାରେ ମାନେ ଚକା ଚକା ହେଇକରି ଗୋଲ ଗୋଲ ହେଇକରି ଆସବା ଇନଫେକ୍ସନ ଗୁଡ଼ାକ, ଯେନ୍ଟା କି ବହୁତ ବେଶୀ ଖୁଜେଇ ହେବା, ଆଉ ସେଟା ଧୀରେ ଧୀରେ ବଢି ବଢି ଚାଲବା। ତ ଏନ୍ତା ଆଗରୁ ବି ହଉଥିଲା, ଏଇ ରୋଗ ନୂଆ ନୁହେଁ, ଆଗରୁ ବି ହଉଥିଲା। ଆଗ ଯେନ୍ଟା ହଉଥିଲା ସେଟା କିଛି ସାମାନ୍ୟ ମଲମ ଲଗାଲେ, ଥରେ ଥରେ ଚିକିତ୍ସା ନାଇଁ କରି କରି ବି 10-15 ଦିନେ ଛାଡ଼ି ଯାଉଥିଲା। ଏବେ କିନ୍ତୁ ଯେନ୍ ଭେରାଇଟିଟା ଆସିଛେ 2017 ନୁ, ଆଜି 9 ବର୍ଷ ହେଇଗଲାନ, ସେଟା ଛାଡ଼ବାର ତ କଥା, ଭଲ୍ କିରି ଉଷୋ ଖାଇଲା ପରେ ବି, 2-3 ମାସ ଖାଇଲା ପରେ ବି ନାଇଁ ଛାଡ଼ବାର। ବିଶ୍ୱ ଲାଗି ଗୋଟେ ବଡ଼ ଚିନ୍ତାର କଥା ଏଟା। ନିଶ୍ଚିତ ଭାବେ। ଆଉ ଗୋଟେ ଅସୁବିଧାର କଥା ଏଇଟା ଯେ ସେଟା ଯଦିଓ ଏଇଟା ଆମର ଭାରତ ଆଉ ଦକ୍ଷିଣ ପୂର୍ବ ଏସିଆ, ଯେନ୍ତା କି ଆମର ପାକିସ୍ତାନ, ଶ୍ରୀଲଙ୍କା, ନେପାଳ, ଇ ସବୁ ଦେଶରେ ବେଶୀ ବଢୁଛେ, ଇ ଜାଗା ମାନକେ ତାର ଉପରେ ବେଶୀ କିଛି ରିସର୍ଚ୍ଚ ହେଇକରି କିଛି ନୂଆ ଉଷୋ ବହୁତ କିଛି ନାଇଁ ବାହାରି। ଆଉ ଅନ୍ୟ ଦେଶ ମାନେ ଯେନ୍ଟା କି ଆମର ଭାବୁନ୍, ଇହାଦେ ଧରୁନ୍ ଆମର ୟୁରୋପ ହେଲା, ଆମେରିକା ହେଲା, ଯେହେତୁ ସେ ଜାଗାରେ ପାଣିପାଗଟା ଜଳବାୟୁଟା ଥଣ୍ଡା ହେ, ସେନେ ଏନ୍ତି ବି ରୋଗର ପ୍ରକୋପ କମ୍ ହେ। ଏବେ ସେ ଦେଶ ମାନକେ ବି ପହଞ୍ଚିଲାନ। ମାନେ ୟୁରୋପିଆନ କଣ୍ଟ୍ରି ବି ହେଲାନ। ହେଲାନ। ଏବେ ଯେହେତୁ ଶରଣାର୍ଥୀ ମାନଙ୍କର ଥ୍ରୁରୁ, କାଇଁ ଆମେରିକାକେ, ୟୁରୋପକେ ବିଶ୍ୱ ସାରା ଲୋକ ଶରଣାର୍ଥୀ ମାନେ ଯାଉଛନ୍, ବାଂଲାଦେଶରୁ, ସିରିଆରୁ, ସବୁ ଜାଗାରୁ ଯାଉଛନ୍, ତାଙ୍କର ମାଧ୍ୟମରେ ସେନକେ ପହଞ୍ଚିଲାନ। ଏବେ ସେନେ ଆମର ପୃଥିବୀର ବଡ଼ ବଡ଼ ଯେନ୍ଟା ପ୍ରସିଦ୍ଧ ମେଡିକାଲ ଜର୍ନାଲ, ଯେନ୍ଟା ଗୁଟେ ଜାମା ବୋଲି କହେସନ୍, ଯେନ୍ଟା ଆମେରିକାର ସବୁଥିରୁ ବଡ଼ ଜର୍ନାଲ, ସେ ତାର ଯେ ସମ୍ପାଦକୀୟରେ ବି ଗୁଟେ ଚିନ୍ତା କରିକରି ଇତାର ଉପରେ ଲେଖା ବାହାରଲାନ ଯେ ଏନ୍ତା ଆଏଲାନ, ଆମେରିକାକେ ବି ଆଏଲାନ। ତ ଏବେ ଯାହା ଆମେ ଜାଣିଛୁଁ, ଆମେରିକାରେ ସେମାନେ ଯେନ୍ ଚିକିତ୍ସକମାନେ ଅଛନ୍, ତାଙ୍କ ସରକାରକେ ଅନୁରୋଧ କରିଛନ୍ ଯେ କିଛି ଆମକୁ ରିସର୍ଚ୍ଚ ଲାଗି, ଇଥୁ ଲାଗି କିଛି ଫଣ୍ଡ ଦିଆଯାଉ, ଯେନ୍ତି ଆମେ କରମୁ। ଆଉ ତାପରେ ନିଶ୍ଚିତ ତାଙ୍କର ଉଦ୍ଦେଶ୍ୟ ହେଲା ଯେ କାଣା ଜେନେଟିକ୍ ପରିବର୍ତ୍ତନ ହେଇଛେ ଜୀବାଣୁ, ସେଟାକେ ଚିହ୍ନମା କେନ୍ତିକିରି, ସେ ଜେନେଟିକ୍ ପରିବର୍ତ୍ତନ ଦ୍ୱାରା ଯେନ୍ ଶକ୍ତିଶାଳୀ ହେଇଯାଇଛେ ଜୀବାଣୁଟା, ତାକେ ପ୍ରତିରୋଧ କେନ୍ତି କର୍ମା, କାଣା ନୂଆ ଔଷଧଟେ କରିକିରି କର୍ମା, କାଇଁ ନୂଆ ଔଷଧର ଆବଶ୍ୟକତା ନିଶ୍ଚିତ ରୂପେ ଅଛେ। ଜୀବାଣୁ ଜନିତ ରୋଗ ଏଇଟା ସାର୍? ଜୀବାଣୁ ଜନିତ ଗୋଟେ ଫଙ୍ଗସ୍ କହେସନ୍ ତାକେ, ଗୋଟେ ଜୀବାଣୁ ଆଏ, ଜୀବାଣୁଟା ସାଧାରଣ ଜୀବାଣୁ। କାଣା ହେସି ସାର୍? ବଡିର ଖାଲି ଜଏଣ୍ଟ ପାର୍ଟସ ଯେନ୍ଟା ଅଛି ସେନ ହେସି କି ଉନିଆ ପାର୍ଟ ମାନଙ୍କୁ ବି ହେସି? ଆଗରୁ ହଉଥିଲା, ଯାହା ଆମେ କହୁଥିଲୁ, ଯାହାକି ଯାଦୁ ବୋଲି କହୁଥିଲୁ। ଏବେ ଯାହାକି ଆମେ ଫଙ୍ଗାଲ ଇନଫେକ୍ସନ କହୁଛୁ, ଇ ଦେହର କେନ୍ସି ଜାଗା ଏଥିରେ ବାକି ନାଇଁ ରହବାର୍। ମୁଣ୍ଡ ଆରମ୍ଭ କରିକି ମୁହଁ, କାନ, ଦେହର ସବୁ, ମାନେ ଆମର ଆବୃତ ଅନାବୃତ ସବୁ ଜାଗା, ଯେନ୍ ଆମର କଭର୍ଡ ଜାଗା, ମେଲା ଜାଗା, ସବୁ ଜାଗାରେ ହଉଛେ, ବହୁତ ମାତ୍ରାରେ ହଉଛେ, ଆଉ ମେଡିସିନ ଖାଇଲେ ବି ନାଇଁ ଛାଡ଼ବାର୍। ମେଲ୍ କି ଫିମେଲ୍, କେନ୍ ମାନଙ୍କ ଠାଏ ଜହ? ଦୁଇ ଜଣକୁ ବେଶୀ ଆଏ। ଆଗ ଯେନ୍ତା ଧରା ଯାଉଥିଲା, ଯେହେତୁ ଲୋକମାନେ ବେଶୀ ଖରା ତରାରେ କାମ କରୁଥିଲେ, ଯେନ୍ତା ଚାଷବାସ କି କିଛି କାମ କରୁଥିଲେ, ତାଙ୍କର ଅନବରତ ଝାଳ ବାହାରୁଥିଲା, ହଉଥିଲା। ଏବେ କିନ୍ତୁ ଦେଖାଯାଉଛେ ମୋର, ହଁ, ଏବେ ମୋର ଅନୁଭୂତି କିନ୍ତୁ ଯାହା କହୁଛେ ଯେ ଘରେ ହେଲେ କିଛି ଲମ୍ବା ଦିନ ମେଡିସିନ କଲେ ଛାଡ଼ି ତ ଯାଉଛେ ଘରେ, କିନ୍ତୁ ଯେହେତୁ ଆମର ସଂସ୍କୃତିରେ ସ୍ତ୍ରୀ ଲୋକମାନଙ୍କର ଯେନ୍ତା ତାଙ୍କର ଡ୍ରେସ୍ ପିନ୍ଧବାର ଆମର ଅଭ୍ୟାସ, ସେମାନେ ରନ୍ଧା ରନ୍ଧି କରୁଛନ୍, କଭର୍ଡ ହେଇକି ସବୁବେଳେ ରହୁଛନ୍, ତାଙ୍କର ଝାଳ ପାଳରେ ସେମାନେ ଘରର କାମ, ହୁଏତ ମୋର ହିସାବରେ ତ ପୁରୁଷମାନଙ୍କର ଅପେକ୍ଷା ସେମାନେ ବେଶୀ କାମ କରୁଛନ୍, ତ ସେଥିର୍ଲାଗି ତାଙ୍କର ନେ ରହି ଯାଉଛେ, ତାଙ୍କର ନେ ପ୍ରାୟ ନାଇଁ ଛାଡ଼ବାର୍ ଏଇଟା। ଟ୍ରାନ୍ସମିଟ୍ ହେସି? ପୁରା ଟ୍ରାନ୍ସମିସିବଲ୍ ଆଏ। ଆଉ ବହୁତ, ମାନେ ସତ୍ କହେବାର୍ ଗଲେ ମାରାତ୍ମକ ତ ନୁହେଁ, କିନ୍ତୁ ସେ ଆପଣଙ୍କର ଏଥିରେ ତାର ମେଡିସିନ ଗୁଡ଼ାକ ଲମ୍ବା ଦିନ ଲାଗି ଖାଇବେ, କଷ୍ଟଲି, ଆପଣଙ୍କୁ ଆର୍ଥିକ ବୋଝ କରବା, ଆପଣଙ୍କ ନିଦ ନାଇଁ ହୁଏ ରାତିରେ, ସେଥିରେ ଆପଣଙ୍କର ଚିନ୍ତା ବଢ଼ବା, ଆଉ ସବୁବେଳେ ଆପଣଙ୍କୁ ଗୋଟେ ଖୁଜୁଲି ହେବା, ଗୋଟେ ସାମାଜିକ ଅସୁବିଧା କରବା। ଆପଣ କେନ୍ସି ବନ୍ଧୁ ବାନ୍ଧବ କେନ୍ସି ଜାଗାକେ ଗଲେ, ଗୋଟେ ପବ୍ଲିକ ପ୍ଲେସରେ ଆପଣ ଯାଇ ନାଇଁ ପାରନ୍, ଗୋଟେ ଅସୁବିଧା ହେ ସେଟା। ସୋସିଆଲ ଫଙ୍କସନ ଯାଇଥିବେ, କେନ୍ କାର୍ଯ୍ୟକ୍ରମ ଥିବେ, ମାନେ ହେଟା ଖୁଜୁଲି ହଉଥିବ। ନିଶ୍ଚୟ, ସେଟା ଆଉ ବହୁତ ବେଶୀ ମାତ୍ରାରେ ହଉଛେ। ତ ଆପଣଙ୍କର ପ୍ରୋଗ୍ରାମ ମାଧ୍ୟମରେ ମୁଇଁ ଟିକେ ସମସ୍ତଙ୍କୁ ଅନୁରୋଧ କରମି, ସରକାରଙ୍କୁ ବି ଅନୁରୋଧ କରମି ଯେ ଇ ଦିଗରେ ଆମେ ନିଶ୍ଚୟ ଗୋଟେ ନୂଆ ମେଡିସିନ ବାହାରବାରଟା ତ ଗୋଟେ ବହୁତ ବଡ଼ କଥାଟେ। ବହୁତ ଲକ୍ଷ ଡଲାର ଖର୍ଚ୍ଚ କରିକିରି ବହୁତ କମ୍ପାନୀ ଲାଗି ବହୁତ ବର୍ଷ ଲାଗିକିରି ହେସି, କିନ୍ତୁ ଅନ୍ତତଃ ଇତାର ଉପରେ ଗୋଟେ ଜନସଚେତନତା ଗୋଟେ କରାଯାଉ, ଯେନ୍ଟା କି ଗୁରୁତ୍ୱ, ଯେନ୍ତା ଅନ୍ୟ ରୋଗ ମାନେ ଯେନ୍ ଗୁରୁତ୍ୱ ପାଉଛନ୍, ଯେନ୍ତି ମ୍ୟାଲେରିଆ ହେଲା, ଟିବି ହେଲା, ଇଟା କୌଣସି ଗୁଣରେ ତାନୁ କମ୍ ନୁହେଁ। ସତ୍ କଥା, ଏଥିରେ ଜୀବନ ନାଇଁ ଯିବାର, କିନ୍ତୁ ତାରନୁ ବି ଦୟନୀୟ ପରିସ୍ଥିତି ହଉଛେ ଲୋକମାନଙ୍କର। ଆଉ ଖାସ କରି ଗରିବ ଲୋକମାନେ ବହୁତ ଲମ୍ବା ଦିନ ମେଡିସିନକେ ସେମାନେ ନାଇଁ ଏଫୋର୍ଡ କରି ପାରବାର। ପ୍ରିକସନ କାଣା ନେବେ? ଯେନ୍ ମାନଙ୍କର ନାଇଁ ହେଇ, ସେମାନେ କାଣା ପ୍ରିକସନ ନେବେ? ପ୍ରିକସନ ହେଲା, ଯଦି ବନ୍ଧୁ ବାନ୍ଧବ ଭିତରେ କି ନିଜର ପରିବାରରେ ଯାହାକେ ହେଇଛେ, ସେମାନଙ୍କୁ ଟିକେ ଅଲଗା ରଖବାଟା। ଯେନ୍ ଆମେ କୋଭିଡ ଟାଇମରେ ଗୋଟେ ସାମାଜିକ ଦୂରତା ବୋଲି କହୁଥିଲୁ, ହେ କନସେପ୍ଟଟା ଘରେ ଆନବାଟା। ହଁ, ଫିଜିକାଲ ଡିଷ୍ଟାନ୍ସ ଯେନ୍ଟା, ନିଜର କପଡ଼ା ଲତା ଅଲଗା କରି ରଖବେ, ଗରମ ପାଣିରେ ବୁଡ଼େଇକିରି କାଚବେ କପଡ଼ା ଗୁଡ଼ାକ, ଇସ୍ତ୍ରୀ ପିନ୍ଧବେ, ଖରାପ କପଡ଼ା ପିନ୍ଧବେ। ଆଉ ଗୋଟେ ମୁଇଁ ବଡ଼ ଗୋଟେ କଥାଟେ କହେମି ଯେ ଇ ଅଧିକ ଯେତ୍କି ରୋଗୀମାନଙ୍କୁ ମୁଇଁ ଦେଖୁଛେଁ ଗଲା 10 ବର୍ଷ ହେଲା, ମତେ ଲାଗୁଛେ, ମୋର ଅନୁମାନଟା 100% ନାଇଁ ଠିକ୍ ହେଇଥିଲେ ବି, ଯେନ୍ ଆମର ରେସିଡେନ୍ସିଆଲ ସ୍କୁଲ ଆଉ ହଷ୍ଟେଲ ମାନେ ରହୁଛନ୍, ସେନେ ଇତାର ପ୍ରକୋପଟା ବେଶୀ ରହୁଛେ। ସେନେ ଟିକେ ମୁଇଁ ଅନୁରୋଧ କରମି ସମସ୍ତଙ୍କୁ ଯେ ସେନେ ଯାହାର ଘରର ଛୁଆମାନେ ପଢୁଛନ୍, ସେମାନେ ଟିକେ ନିଜର ଛୁଆମାନଙ୍କୁ ଟିକେ ବେଶୀ ସଚେତନ କରୁନ୍। ସେ ଛୁଆମାନେ ଯେତେବେଳେ ଛୁଟିରେ ଘରକେ ଆଇଲେ, ତାଙ୍କରନୁ ଘରର ପରିବାର ବାକି ସଦସ୍ୟମାନଙ୍କୁ ହଉଛେ, ତ ତାଙ୍କର କପଡ଼ା ଲତା ଅଲଗା ରଖୁନ୍, ତାଙ୍କର ଚାଦର ବିଛଣା ସବୁ ଟିକେ ଅଲଗା ରଖୁନ୍। ଆଉ ସ୍କୁଲ ମାନକେ ବି ମୁଁ ଅନୁରୋଧ କରମି ଯେ ସେମାନେ ଟିକେ ନିଜେ ପିଲାଙ୍କୁ ଇ ଉପରେ ସଚେତନ କରୁନ୍, ଆଉ ତାଙ୍କର ଲାଗି କିଛି ଗୋଟେ ଅଲଗା କରି ଗୋଟେ ବ୍ୟବସ୍ଥାଟେ କରୁନ୍ ସେ ପିଲାମାନଙ୍କର ଲାଗି। ସେମାନେ ଟାଇପର ଯେତ୍କି କରିହେବା, ଏଜ୍ ଫାର୍ ଏଜ୍ ପ୍ରାକ୍ଟିକେବଲ୍ ଯେତ୍କି କରିହେବା, ସେତ୍କି କରୁନ୍। ମୁଇଁ ତ ଭାବୁଛେଁ କି ଇ ଯେନ୍ ରେସିଡେନ୍ସିଆଲ ସ୍କୁଲ ହଷ୍ଟେଲ ମାନକେ ଇ ଯଦି ଗୁରୁତ୍ୱଟା ଠିକ୍ ମିଲଲା, ବୋଧେ ହୁଏ 50% ଇତାର ଇନସିଡେନ୍ସଟା କଣ୍ଟ୍ରୋଲ କରି ହେଇଯିବା। ଫୁଡ ହ୍ୟାବିଟ କିଛି ଅଛି କାଏଁ ଦାୟୀ? ସିଧାସଳଖ ସମ୍ପର୍କ ନାଇଁନ, କିନ୍ତୁ ଯେହେତୁ ଯେନ୍ ମାନଙ୍କର ଦେଖସୁଁ ଆମେ, ଯେନ୍ ମାନଙ୍କର ନିଜର ଶରୀରର ମୋଟାପା, ମେଦବହୁଳତା ବେଶୀ ରହୁଛେ, ତାଙ୍କର ବେଶୀ ହେସି। ହ୍ୟାଡୁ ଭାବଲେ ଆମେ ତାଙ୍କୁ ଏନ୍ତି ବେଶୀ ତେଲିଆ ଖାଦ୍ୟ ନାଇଁ ଖାଉଁ କହେମା, କିନ୍ତୁ ରୋଗ ସାଙ୍ଗେ ସିଧାସଳଖ ଖାଦ୍ୟର ସମ୍ପର୍କ ନାଇଁନ ଏଥିରେ। ଚିନ୍ତାର କାରଣ ହଉଛି ଇଥିଲାଗି ଯେନ୍ ଜୀବାଣୁଟା ତାର ଗୋଟେ ଯୋଉ ମ୍ୟୁଟେସନ କି ଚେଞ୍ଜ ହଉଛି। ହେଇଛେ। ସେଟା ହିଁ ଚିନ୍ତା। ଆଉ ସେଟାକେ ସେମାନେ ଇ ରୋଗକେ ଆମର ମେଡିକାଲ ଭାଷାରେ ଟିନିଆ ବୋଲି କହେସନ୍। ତ ସେମାନେ ଜୀବାଣୁକେ, ସେଟା ଭାରତ ଲାଗି ଗୋଟେ ଲଜ୍ଜା ବି ଆଏ ଯେ ସେ ଜୀବାଣୁକେ ସେମାନେ ନାଁ ଦେଇଛନ୍ ଇଣ୍ଡୋଟିନିଆ ବୋଲି ଭାରତରୁ, କିନ୍ତୁ ଇଣ୍ଡିଆ ନାଁ ସାଙ୍ଗେ ଯୋଡ଼ି ଦେଇଛନ୍, ଯେନ୍ଟା ଆମର ବୈଜ୍ଞାନିକ ଯେନ୍ଟା କମ୍ୟୁନିଟି। ସେଟା ହୁଏତ 50-100 ବର୍ଷ ତଲେ ଏଇ ଜିନିଷ ଗୁଡ଼ାକ ଚାଲୁଥିଲା। ଆଜିର ଯୁଗେ କିନ୍ତୁ ମୁଇଁ ଭାବସିଁ ଭାରତ ସରକାରଙ୍କୁ ସବୁ ଫୋରମରେ ଇଟାକେ ତୀବ୍ର ବିରୋଧ କରବାର କଥା ଯେ ତୁମେ ଗୁଟେ ଦେଶକେ ଇଟାକେ ନେଇକରି ବଦନାମ ନାଇଁ କରିପାର। କୋଭିଡ କେନ୍ ଜାଗାରୁ ଆସଲା, ଆମେ ତ ସେ କୋଭିଡକେ କେନ୍ସି ଦେଶ ସାଙ୍ଗେ ନାଇଁ ଯୋଡ଼ି, ଆମେ ସମସ୍ତେ ଭୁଗଲୁ, ତାକେ ସମାଧାନ କଲୁ। ଆମେ ତ କେନ୍ସି ଦେଶକେ ବଦନାମ କରବାର ଲାଗି ନାଇଁ ଯାଇ। ଆଜି ଭାରତକେ କାହିଁ ବଦନାମ କରାହଉଛି ଅନ୍ତରାଷ୍ଟ୍ରୀୟ ଇଏରେ? ଇଟା ଆମର ଲାଗି ଗୁଟେ ଲଜ୍ଜାର କଥା। ଆଗକେ ବି ସେଟା ଆମର ଟେକ୍ସଟ ବୁକ୍ ମାନକେ ରହିଯିବା ସବୁଦିନ ଲାଗି ଯେ ଜୀବାଣୁ ନା ଇଣ୍ଡୋଟିନିଆ ବୋଲିକିରି, ଯାହା ଯେତେବେଳେ ମେଡିକାଲ ଷ୍ଟୁଡେଣ୍ଟ ମାନେ ସାରା ୱାର୍ଲଡରେ ପଢ଼ବେ। ସମସ୍ତେ ଜାନବେ ଯେ ସେଟା ସତେ ଯେନ୍ତା ଇଣ୍ଡିଆରେ ଓରିଜିନ ଇଣ୍ଡିଆ। ଇଣ୍ଡିଆ ଓରିଜିନ ବୋଲି। କିନ୍ତୁ ମୋର ଯେତ୍କି ଧାରଣା, ଆମର ଯେନ୍ ମାନେ ବି ବୈଜ୍ଞାନିକ କିଛି ମାନଙ୍କର ଜେନେଟିକ୍ ଷ୍ଟଡି ହେଇଛେ, ବୋଧେ ହୁଏ ଇଟା ଅଷ୍ଟ୍ରେଲିଆ ଆଡୁ ଆସିକରି ଭାରତକେ କେନ୍ସି ହିସାବେ ପହଞ୍ଚିଛେ ଆଉ ତାର ଯେନ୍ ରେଜିଷ୍ଟାନ୍ସ କହୁଛନ୍ ଏକ୍ୱାୟାର କରିଛେ, ଆମେ ନାଇଁ ଜାନି। କିନ୍ତୁ ଗୁଟେ ଦେଶକେ ସେତୁ ଲାଗି ବଦନାମ ନାଇଁ କରବାର କଥା। ହେଟାକେ ଆମର ସରକାର ଇଟାକେ ତୀବ୍ର ବିରୋଧ କରବାର କଥା, ଅନ୍ତରାଷ୍ଟ୍ରୀୟ ଫୋରମ ମାନକେ ଅପୋଜ କରବାର କଥା ଇଟାକେ। ଆପଣ ଇଣ୍ଡୋଟିନିଆ ବୋଲି ନାଇଁ କହିପାରନ୍ ଇଟାକେ। ସାର୍, ଧନ୍ୟବାଦ। ଆପଣ ଶୁଣୁଥିଲେ ଯେନ୍ ଫଙ୍ଗାଲ ଇନଫେକ୍ସନ ଉପରେ। ଆମେ ତ ସଭେ ଜାନିଛୁ ଫଙ୍ଗାଲ ଇନଫେକ୍ସନ ହେଲେ। ସାର୍ ଯେନ୍ କହୁଥିଲେ ଡକ୍ଟର ପାଢ଼ୀ, ପ୍ରକୃତରେ ବହୁତ ସେନ୍ସିଟିଭ କଥା କହୁଥିଲେ, ବହୁତ ଗୁରୁତ୍ୱପୂର୍ଣ୍ଣ କଥା କହୁଥିଲେ। ଆମେ ଆଶ କର୍ମା ଇତାର ଦିଗେ ସରକାର ନିଘା ଦେବେ ନିଶ୍ଚୟ। ସମ୍ବଲପୁରରୁ କ୍ୟାମେରା ପର୍ସନ ରଞ୍ଜନଙ୍କ ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି।